ଦେବ ମୋର୍ ହାଡ଼। ବଉଦେ ଚାଇ ଆନିଛେ ଛଟିଆ, ଛଟିଆ ସଏନ୍ ବଲ୍ ମା, ଛଟିଆ ସଏନ୍ ବଲ୍। ତାର୍ ମାରେ ସାରା ଓଡ଼ିଶା ରାଜା ହେଲେ ଡହକ୍ ବିକଲ୍ ମା, ହେଲେ ଡହକ୍ ବିକଲ୍। ପୁରୀ ଦଉଲାର୍ ତିନି ମହାପୁରୁ ବୁଡ଼େଇ କରଲା ଖାର୍। ଜୀବନକେ ଧରି ପଣା ପଢ଼ିଆରି ପଲାଲେ ଯେ ଯେନ୍ ପାର୍। ଗଜପତି ରାଜା ମୁକୁନ୍ଦ ଦେବର୍ ବେକୁ ଦେଲା ମୁଡ୍ କାଟି ମା, ବେକୁ ଦେଲା ମୁଡ୍ କାଟି। ହିନ୍ଦୁ ମାନକର୍ ଦଉଲ୍ ଭାଙ୍ଗଲା, ଦେବତାକେ ତୁପେ ମାଟି, ଦେବତାକେ ତୁପେ ମାଟି। ଇଛେନ୍ ପଡ଼ଲା ତୋର୍ ପାଲି ମାଗୋ, ତୋର୍ ବାନା ତୁଇ ରଖ। କରାଲି କାଲକା ରୂପ ଧରି ତୁଇ ମୁଡ୍ ଛେଦ୍ ଛକ ଛକ। ତମ୍ବୁ ଗାଡ଼ି କରି ଡେରା ପଡ଼ଲେ ନା ଶକର ବନ ଆସି, ଶକର ବନ ଆସି। ସକାଲ ପାହେଲେ ସମ୍ବଲପୁର ନ ଚାଲବା ସେ ବଦମାସି, ଚାଲବା ସେ ବଦମାସି। ବଲରାମ ଟୁଡୁ କଥା ନାଇଁ ସରି, ବରୁଆ ଉଠଲା ଭରି। ବରୁଆର୍ ଦିହେଁ ପରବେଶ ହେଲେ ସମଲେଇ ମାହେଶରୀ, ସମଲେଇ ମାହେଶରୀ। ଦାଁତ୍ କଟ୍ କଟ୍ ଚାବି ହେଲେ ରାଗେ, ଦନ୍ ଦନ୍ ଖର୍ ଖର୍। ଶୁନୁଥା ରଜା ରେ, କଲା ପାହାଡ଼ କି ଘୁଚି ଯିବା ତାର୍ ଘର୍, ଘୁଚି ଯିବା ତାର୍ ଘର୍। କିଏ ବୋଲି ମତେ ନାଇଁ ଜାନବାର୍, ଜାନବା ହେଇଦେବେ। ଛଅ ବହିନକେ ସାଙ୍ଗେ ନେଇ ତାର୍ ରକ୍ତେ ଖେଲବେ ଖେଲ୍। ମନେକେ ଭାବିଛେ ଦୁର୍ବଲ, ଆଏ ମୁଇଁ ରାମଚଣ୍ଡୀ। ଆଇନ ଆନୁଛେ ବୋଲି କରି ତାକେ ଲୁକି ଭାଗି ଯିବି ଧଡ଼ି। ପୂରବ ଦିଗ୍ ନେ ପାତ୍ ପାଇ କରି ମନଟା ହେଇଛେ ମୁଟା। ଭୁସୁଲି ଦେମି ତିର୍ଶୂଲ, ତାର୍ ଭୁସୁଲି ପଡ଼ବା ଫୁଟା। କରି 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 ପାପର୍ ଭାରଟା ହେଇଗଲା ଯେତେ ତେତେ। ମୋର୍ ହାବଡ଼େ ତ ପଡ଼ଲା ନ ଆସି ଯିବା ତାର୍ ବାର ବେତେ। ସେ କେ ଆଏବା ଆଗତୁରା ହେଇ ମୁଇଁ ଯିମି ତାର୍ ପାସ୍। ସକାଲେ ଦେଖବୁ ଉଠି କରି ତୁଇ କଲା ପାହାଡ଼ର ଲାସ୍, ହେ କଲା ପାହାଡ଼ର ଲାସ୍। ଗର୍ଜି ବାଜିଲା ଶଙ୍ଖ ବଜା, ଆରେ ବରୁଆଟା ଗଲା ପାର୍। ଯାର୍ ଯାର୍ ଘର୍ ସେ ସେ ଗଲେ, ଖାପଲେ ଗୁଡ଼ିର୍ କବାଟ୍, ଖାପଲେ ଗୁଡ଼ିର୍ କବାଟ୍। ଶୁଭୁଛେ ସର୍ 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 ସର୍। ଦଁ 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 ଜୁଏ ଜଲି ଯାଏ ଭର୍ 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 ଭର୍। ଡବ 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 ଡମରୁ ବାଜିଲା ଠିନି ନିନି ନିନି ଘଟି। ଘଲ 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 ବାଜେ ଘୁଲଘୁଲା ଝୁନୁକ୍ ଝୁନୁକ୍ କଟି। ରହ ରହ ଆସ ଆସ ଚାଲ ଚାଲ ଡାକ୍ ପଡୁଥାଏ ବୋଲି। ଛମକ୍ ଛମକ୍ ବାଜୁଛେ ନେପୁର ଝନ୍ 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 ଚୁରି। ଶଙ୍କର ବନ୍ଧନ ଧରିଥିଲେ ଡେରା ବଙ୍ଗର ସଏନ ବଲ। କୋର୍ କୋର୍ ହେଇ ତିନି କୋର୍ ତମ୍ବୁ କରୁଛନ୍ ଦଲ ଦଲ। ଛଚେ ରହି, ସେଠାନେ ପଡ଼ି ମଲା। ଶେଷ୍‌କେ ରହେଲା ଅସଲ୍ ଲୋକଟା, ତାକି ତର୍କିଲା ଟିକେ। କାହୁଁ ଆଇଲେ ସାତଟା ଧାଙ୍ଗରୀ, ନିଶା ରାତି ମୋର୍ ନିକେ। ବିନ୍ କଉଡ଼ିଥି ଯଞ୍ଚେଇ ଯଞ୍ଚେଇ ଦଉଛନ୍ ଖାଏବାକେ। ଭିତିରିଆ କେନ୍ କଲଛଲ୍ ଅଛେ, ଜନା ନାଇଁନ କାହାକେ। ବାହାରି ଦେଖଲା ସଏନ୍ ବଲ୍ ଯେ ଜୀବନ ନାଇଁନ କା। ଧାଙ୍ଗରୀମାନେ ଯେ କପଟେ ତାହାକୁ ମାରି କଲେ ମୁର୍ଦା। ଡର୍ ସମିଗଲା କଲା ପାହାଡ଼କେ, ନର୍ ବି ଯାଏ ପଲେଇ। ପଛେ ରଖିଲେ ସାତ ବହନୀ ନିଜର ରୂପ ଫੈଲେଇ। ଘନନ ଘାନନ ଘଟି ଗୁଲ ଗୁଲା ଜିଭ୍ ଲା ଲା କରି। ବୋକଲା ବାଲର ଭୟାନକ ରୂପ କଟାର କପରା ଧରି। କିଲକିଲି ରଡ଼ି କଲା ପାହାଡ଼କେ ଭାଉରେ ଦେଲେ ଘେରେଇ। ସର୍ବନାଶ କି କଲା ସେ ଅସୁର ପଡ଼ିଗଲା ଲାଙ୍ଘେଇ, ପଡ଼ିଗଲା ଲାଙ୍ଘେଇ, ପଡ଼ିଗଲା ଲାଙ୍ଘେଇ। ଚନ୍ଦରହାସିନୀ ମେଟାକାନି ମାଡ଼ି ଠିଆ ହେଲେ ଦୁହି ଗୋ। ସୁରସୁରି ଘଣ୍ଟେଶ୍ୱରୀ ଦୁହି ହାତ ମାଡ଼ି କରୁଛନ୍ ତ। କୂଳେ ପାହାଦେ ଠିଆ ହେଲେ ଦେବୀ ପାଟଣା ପାଟଣେଶ୍ୱରୀ। ରାଗ ସନ୍ଧି ମାଡ଼ି ଠିଆ ହେଲେ ମା ଭବାନୀ ମାଣିକେଶ୍ୱରୀ। ସମଲେଇ। ମହାକାଳୀ। ସମଲେଇ ମା, ଦେବୀ ଶ୍ରୀ ସମଲେଇ। ଜୟ ନାରାୟଣୀ, ଜୟ ଠାକୁରାଣୀ, ଜୟ ସମଲେଇ ଶ୍ରୀ। ଯୁଗେ ଯୁଗେ ମାଗୋ ଜଗତ ତାରଣୀ, ଅବତାର ଅଟା ଗିରି। ଜୟ ସମଲେଇ ଶ୍ରୀ ମା, ଅବତାର ଅଟା ଗିରି ମା, ଜୟ ସମଲେଇ ଶ୍ରୀ। ଆପଣମାନେ ଦେଖୁଥିଲେ ଶ୍ରୀ ସମଲେଇ। ଅନେକ ନାଟକ ହେଇଛେ 13 ବର୍ଷ ହେଲା। 13 ବର୍ଷ ଭିତରେ ବୋଧହୁଏ କେନ୍ସି ବର୍ଷ ନାଇଁ ଆସିଥିବାର ଏନ୍ତା କିଛି ନାଇନ, ପ୍ରଫେସର ପ୍ରଧାନ ମହୋଦୟ। ତ ଇ 13 ବର୍ଷ ଭିତରେ ଆଜି ଯେନ୍ ଆମେ ଦେଖୁଥିଲା ଇନ, ଯେନ୍ ନାଟକ ଦେଖୁଥିଲା, ଡ୍ୟାନ୍ସ ଡ୍ରାମା ଦେଖୁଥିଲା, ଡ୍ୟାନ୍ସ ଡ୍ରାମା ସେଟା ଫେର୍ ପଦ୍ମଶ୍ରୀ ଡକ୍ଟର ଲୋକକବି ରତ୍ନ ହଲଧର ନାଗଙ୍କର ତାର ନାଟ୍ୟ ରୂପାନ୍ତର, ଯିଏ କି ନିଜେ ପ୍ରଫେସର କେଶରଞ୍ଜନ ପ୍ରଧାନ ଇତାର ପରିକଳ୍ପନା କରିଛନ୍। ଆଉ ଯେନ୍ ପୃଷ୍ଠ ପର୍ଦାର ପଛାଡ଼େ ଯିଏ ଇ ଦଲକେ, ଇ ରଥକେ ଆଗକେ ନଉଛନ୍, ଆପଣମାନେ ଦେଖୁଥିବେ ସମ୍ବଲପୁର ମାଟିର ଆମର ବାହିର ଅତି ଜଣେ ଖ୍ୟାତନାମା କଳାକାର ରଞ୍ଜିତ ସାହୁ। ମୁଇଁ ନିବେଦନ କରମି, ଦଲକେ ସମ୍ବର୍ଦ୍ଧିତ କରବାର ଲାଗି ଆମର ସଦସ୍ୟମାନଙ୍କୁ ଆମନ୍ତ୍ରଣ କରମି, ମାନପତ୍ର ଟ୍ରଫି ନେଇକରି ଆସିବେ। ଆଜି ଯେନ୍ ଇ ମଞ୍ଚରେ ଗୁଟେ, ମାନେ ଐତିହାସିକ ଦିବସଟେ ସୃଷ୍ଟି କରିଛନ୍, ନିଶ୍ଚିତ ଭାବେ ଆମେ ଆଭାରୀ ହଉଁ ଇ ଦଲ ଠାନେ, ନିଶ୍ଚିତ ଭାବେ ଆମେ ବହୁତ କୃତଜ୍ଞତା ଅର୍ପଣ କରୁଛୁଁ ଇ ଦଲକେ। ପହଲା ସମସ୍ତଙ୍କୁ ମୋର ଜୁହାର। ଇନକେ ପହଲା ଆସିଛେ, କିନ୍ତୁ ନାଇଁ ଲାଗବା ଯେ ପହଲା ଆସିଛେ ବାକି। ଇନକେ ଆସଲା ପରେ ଲାଗଲା ଯେ ମାନେ ବହୁତ ବଛର ହେଲା ଆସୁଛେ ବାକି ମତେ ଲାଗଲା। ବହୁତ ମାନ ସମ୍ମାନ ମିଲିଛେ, ବହୁତ ବଢ଼ିଆ ଅର୍ଗାନାଇଜ ହେଇଛେ। ମତେ କିନ୍ତୁ ବହୁତ ଖୁସି ଲାଗଲା, ଆମର ଛୁଆମାନଙ୍କୁ ବି ବହୁତ ଖୁସି ଲାଗଲା। ଆଉ ଆପଣମାନେ ଆମମାନଙ୍କୁ ଡାକଲେ, ଇ ସୁଯୋଗଟା ଦେଲେ ଯେ ଇ ମଞ୍ଚରେ ଆମେ କିଛି କରମୁ ବୋଲି, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଇ ବିଗିଡ଼ି ଯାଉଥିବାର ଗୀତ ଆଉ ନାଚିକେ ତାର ଭିତରେ ସଚ୍ଚା ସାହିତ୍ୟ ବି ଆମକୁ ଆନବାକେ ପଡ଼ବା। ଆଉ ସେ ସାହିତ୍ୟ ଆନବାର ଲାଗି ଆମନ ଅଛେ, ବହୁତ ଚମତ୍କାର ଜିନିଷ ଅଛେ। ମୁଇଁ ଆଶା କରୁଛେଁ, ଇ ଯେନ୍ ଜିନିଷଟା ଆଇଛେ ନୃତ୍ୟରେ, ଏନ୍ତା ସାହିତ୍ୟ ଆସବାରଟା ଆପଣଙ୍କୁ କେନ୍ତା ଲାଗୁଛେ? ଜୋରେ ଗୋଟେ ତାଲି ଦିଅନ୍ତୁ।